ଜୟ ମା ସମଲେଇ। ଦର୍ଶକ ବନ୍ଧୁ, ଜୁହାର। ଆପଣ ଦେଖୁଛନ୍ ବରପାଲିର NAC office. ଆଜିର୍ ଖବର ଅଛେ ବରପାଲିର ବିକାଶ ଧାରାକେ କେନ୍ତା କରି ଅଟକା ଯାଉଛେ। କୁଲ ଜମା 41ଟା କାମ ଲାଗି ଟେଣ୍ଡର ବାହାର କରାଗଲା, କିନ୍ତୁ ଟେଣ୍ଡର ଉପରେ ଗ୍ରହଣ ଲାଗିଯାଇଛେ। ବିଗତ 8 ବର୍ଷର ଘୋଷିତ ଅଡିଟୋରିୟମ ଆଜି ଭିଲ୍ ବନ୍ଦ ହେଇକରି ପଡ଼ିଛେ, ଆଉ ୱାର୍ଡ ନମ୍ବର 1ର ଡ୍ରେନ୍ ଦୁରାବସ୍ଥାକେ ପ୍ରାୟ 4.5 ମାସ ହେଲାନ, କିନ୍ତୁ କାମ ନାମରେ ଜିରୋ ଆଏ। ହେନ୍ତେ ବିଭିନ୍ନ 41ଟା କାମ କେଭେ କେନ୍ତା କରି ହେବା, ଭଗବାନ ଜାନେ। ଆଗକେ ଶୁନୁନ୍ ଅଭିଯୋଗ ଆଉ ଚିନ୍ତା କରୁନ୍ ଯେ ବରପାଲିର ବିକାଶ ଅଟକାବାର ଥି ଖଲନାୟକ କିଏ ଆଏ। ଧନ୍ୟବାଦ। ଆଜ୍ଞା, ଆପଣଙ୍କର ନାଁ ଆର୍ ପରିଚୟ ଦେବେ। ମୋର୍ ନାଁ ବଣ୍ଟି ଦଫାଦାର, ୱାର୍ଡ ନମ୍ବର 7ର ବାସିନ୍ଦା, ବରପାଲି ଗୁରିଆପଡ଼ା ନିବାସୀ। ମୁଇଁ ଗୁଟେ ଠିକାଦାର ହେଁ, ସି କ୍ଲାସ୍ କଣ୍ଟ୍ରାକ୍ଟର। ଏବେ ରିସେଣ୍ଟଲି 41ଟା କାମ ବାହାରିଥିଲା ବରପାଲି NAC ନୁ। ମୁଇଁ ସେନୁ ସାତଟା ଏନେ କାମ ପକେଇଥିଲି, ଟେଣ୍ଡର କାମ, 43,000 ଟଙ୍କା ଦେଇକିରି। ଆର୍ ସେନୁ ମାନେ ଓପନ୍ ଟେଣ୍ଡର ଥିଲା, ସେଥି ମାନେ ହିସାବ କିତାବ କରି କେନ୍ତେକିରି ନାଇଁ, ସାତ ସାତଟା କାମ ପକେଇଛେ, ଆଉ କଲର କସର ଲଗେଇକିରି ଲଟେରୀ କର୍ମା ବୋଇଲେ। ହେଲେ ଲଟେରୀ କର୍ମା ବୋଇଲେ ଠିକ୍ ଅଛେ ବୋଇଲୁ। ଲଟେରୀରେ ସବୁ କାହାକେ ହ୍ୱାଟ୍ସଆପରେ ମେସେଜ କରିଛନ୍, ଫୋନ୍ କରିଛନ୍, ମେଲ୍ କରିଛନ୍, ଲେକିନ୍ ମତେ କେନ୍ସି ଆଡୁ ଇନଫରମେସନ ନାଇଁ, ନା ମତେ ଫୋନ୍ କରିଛନ୍, ନା ମତେ ହ୍ୱାଟ୍ସଆପରେ ମେସେଜ କରିଛନ୍, ନା ମତେ ମେଲ୍ କରିଛନ୍। ଆଉ ଏମାନେ ବି ସେ ମେଲ୍ ଯେ, ଏଥିରେ ମୁଇଁ NAC କେ ପଚରାଲି, ଲଟେରୀ ସରିଲା ପରେ ପଚରାଲି, କେନ୍ତା ମତେ ନା ଡାକଲ, ନା ମେଲ୍ କରିଛନ୍ ବୋଲି। ସେ EO ଗୁଟେ ମେସେଜଟେ କରିଥିଲା, ମେଲ୍ କରିଛେଁ ବୋଲି। ସେନୁ ଲେଖା ହେଇଛେ ଲୋକ୍, ସେ EO କେ ମୁଇଁ ପଚରାବା ଚାହୁଁଛେ ଆପଣଙ୍କର ମାଧ୍ୟମନୁ ଯେ, EO ଟା ପାଠ ପଢିକିରି EO ହେ କି କପି କରିକିରି EO ହେଇଛି ଆଜକା? ଏ ଇମେଲ ଜାଗାନୁ ମତେ ଯେନ୍ ଇମେଲ ଲେଖସନ୍, gmail.com ନା ଲେଖଲେ ମେସେଜ ନାଇଁ ଯେ, ଆର୍ EO ମୋର୍ ଯେନ ଲେଖିଛେ, ଗାମିଲ ଲେଖିଦେଇଛେ। ତ ମାନେ କିଏ ଲଗେ ମେସେଜ ହେବା? ଗାମିଲ, GAMIL ଲେଖିଦେଇଛେ। ଆଚ୍ଛା। ତ ମନକେ ମେଲ୍ କେନ୍ ଆଡୁ ଆସବା? ଆଉ ସେ କହୁଛେ ନା, ମୁଇଁ ମେଲ୍ କରିଛେଁ ବୋଲଛେ EO। ତ ମୁଇଁ ଆପଣଙ୍କ ମାଧ୍ୟମରେ ପଚରାବାର୍ କେ ଚାହୁଁଛେଁ ଯେ EO ଟା ପାଠ ପଢିଛେ କି ନା ପଢି, ଆର୍ ଯେନ୍ ମାନେ ବି ସେ କମ୍ପ୍ୟୁଟର ସେକ୍ସନ ନୁ ବସୁଛନ୍, ସେମାନେ ସବୁ ପାଠ ପଢିକିରି ଚାକିରି କରୁଛନ୍ କି ନା ପଢିକିରି, EO ଦେଖୁଛେ କି ନା ଦେଖବାର୍? ଏ ସବୁ ଖାବାର୍ ଲାଗି ଏ। ଆଚ୍ଛା, ଇ ଯେନ୍ 41ଟା କାମ ବାହାରିଛେ, କାଁ କାଁ କାମ ଅଛେ କହେବେ? ଇନୁ ରୋଡ ଅଛେ, ଡ୍ରେନ୍ ଅଛେ, ପେଭର ରୋଡ ଅଛେ, ତାପରେ ସେ ଡ୍ରେନ୍ ର ଉପରେ ସେ ଯେନ୍ କଭର ସ୍ଲାବ ମାନେ ଅଛେ, ସେ ଭିତରୁ ହଁ, ବିଭିନ୍ନ କାମ ରହିଛି। ଆଚ୍ଛା, ବେଲେ ଆପଣଙ୍କ ସାଙ୍ଗେ ଯଦି ଏନ୍ତା ହେଲା ବେଲେ ଆପଣ ଏତାର ଅଭିଯୋଗ କାହା କାହାକେ କରିଛନ୍? ହଁ, ଅଭିଯୋଗ କରିଛୁଁ, ଆମେ ଲେଟରଟେ ଦେଇଛୁଁ EO କେ। ତାପରେ ଆମେ ମେଲ୍ ରେ ବରପାଲି କେ EO କେ ବି ମେଲ୍ ରେ କରାହେଇଛେ, ହାଉସିଂ ଅର୍ବାନ ଡିପାର୍ଟମେଣ୍ଟ କେ କରାହେଇଛେ, ତାପରେ PD କେ କରାହେଇଛେ, କଲେକ୍ଟର କେ କରାହେଇଛେ, ସବକୁ କରାହେଇଛେ, ହାଉସିଂ ଆଣ୍ଡ ଅର୍ବାନ ଡିପାର୍ଟମେଣ୍ଟ କେ ବି କରାହେଇଛେ ମେଲ୍। ସେମାନେ ବି, ହଁ, କହୁନ୍, କହୁନ୍। ସେମାନେ ବି କିଛି ଏକ୍ସନ ନୁହେଁ ନେବାର୍ ତେ। ଆଚ୍ଛା। ଆମେ 2 ଦିନ ଦେଖମୁ, ସୋମବାର ଦିନ ତକ୍ ଯଦି ଟେଣ୍ଡର କେ ରଦ୍ଦ ନାଇଁ କରିକି ଫେର୍ ଲଟେରୀ ନାଇଁ କରବେ, ତ ଆମେ ହାଇକୋର୍ଟରେ କେସ୍ କରମୁ। ଆଚ୍ଛା, ଆପଣ ଯେତେବେଲେ ସାତଟା ଟେଣ୍ଡର ପକେଇଥିଲେ, ଅନଲାଇନ ଥିଲା? ଅନଲାଇନ ଥିଲା। ତାର ମାନେ ଓପେନ ଥିଲା? ହଁ। କେବେ ପକେଇଥିଲେ? ଆମେ ଏଇଟା ଆକ୍ଚୁଆଲି ଥିଲା 9 ଡିସେମ୍ବର ନୁ 22 ଡିସେମ୍ବର ତକ୍ ତାର ଡେଟ୍ ଥିଲା। ଆମେ ପକେଇଛୁ 21 ତାରିଖ ପକାଲୁ ଏଇଟା। ତାର ବିଡ୍ ଓପନିଂ ଟା 23 ତାରିଖ ହେବାର କଥା। ମାନେ ସେ ଜିନିଷ କିଛି 23 ତାରିଖ ହେବା କଥା, ଡିସେମ୍ବର 31 ତାରିଖ ତକ୍ ମାନେ ଗୁଟେ, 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 ଗୁଟେ ଡିସେମ୍ବର 31 ତାରିଖ ତକ୍ କରିଛନ୍ ମନ ଇଚ୍ଛା। ଆର୍ ଏକ୍ସଟେଣ୍ଡ କରିଦେଲେ। ଏକ୍ସଟେଣ୍ଡ କରିଛନ୍। ତାପରେ ତାକର ମନେ ମନେ ଗୁଟେ ଡେଟ୍ ଟେ ବାହାର କରାଲେ ଜାନୁଆରୀ 8 ତାରିଖ ବୋଲିକିରି। ଆର୍ ସେଦିନ ଲଟେରୀ କରିଛନ୍। କିନ୍ତୁ ସେଟା ସବକୁ ଇନଫରମେସନ କଲେ, ମତେ ଇନଫରମେସନ ନାଇଁ କଲେ। ବେଲେ ଏଛେନ୍ ତକ୍ ଆପଣଙ୍କୁ କେନ୍ସି ଆଡୁ ପ୍ରଶ୍ନର ଉତ୍ତର ନାଇଁ ମିଲେ? ନା, କିଛି ନୁହେଁ ମିଲେ। କାଏଁ କରି ହେନ୍ତା କରାଗଲା, ଆପଣ କହିପାରବେ? ଏଟା ଖାବାର୍ ଲାଗି ଏ, ମୁଇଁ ଯଦି ସେ ସାତଟା ପକେଇଛେଁ, ତ ଲଟେରୀ କଲେ ଚାର୍ ପାଞ୍ଚଟା ଫିଟି ବି ଯିବା। ହେଲେ ଏମାନେ ପ୍ଲାନ୍ କଲେ ନା, ଆମେ ନା ଏଟା କନଫର୍ମ ନା କରୁ, ଆର୍ ଆମେ କେନ୍ତି ଖାମା, ସେ ପ୍ଲାନ୍ ରେ ଅଛନ୍ ମାନେ ଆଜି। ଏଥିରେ ତ ବରପାଲି ଆମର ଡେଭଲପ ନାଇଁ ହେଇପାରବା ନା, 41ଟା କେ ମାନେ ଖାଇ ଦେଇଛନ୍। ଏଇ ସବୁ କଥା ଆପଣ ଅନୁମାନରେ କହୁଛନ୍? ହଁ, ଅନୁମାନ ବୋଇଲେ ପୁରା ରିଅଲ କଥା ଏଇଟା। ପୁରା ବରପାଲି NAC ଖୋଖଲା କରିଦେଲେନ ଏମାନେ। ଆପଣ ଭାବୁନ୍, ବରପାଲି ନୁ 41ଟା କାମ ବାହାରିଥିଲା, 41ଟା କାମ କେତେ ତ ପଡ଼ି ରହେଲା। ସରକାର ତ ପଇସା ଆଉଛେ, ସବୁ ଟ୍ୟାକ୍ସ ଆଉଛେ, ତ ଏମାନେ ଭାବୁନ୍ ଯେ 41ଟା କାମ ଯଦି ଅଟକେଇ ପାରୁଛନ୍ ବୋଇଲେ ବରପାଲି ବିକାଶ କେନ୍ ସ୍ତରକେ ତଲକେ ଗଲାନ ଅଛି। ଏମାନେ ଜାନିକିରି ବରପାଲିକେ ଏମାନେ କରୁଛନ୍, ପୁରା ଆମର ଅବସ୍ଥା କରିଦେଲେନ ବରପାଲିକେ। ଆପଣ ଯେନ୍ ଚିଠି କରିଥିଲେ, ମାନେ ଅଭିଯୋଗ ଚିଠି, ହଁ। ସେଟା ଦେଖାବେ ଟିକେ? ଏ ଯେନ୍ଟା ଆମେ କରିଥିଲୁ ଅଭିଯୋଗ, ସେଟା NAC ର ରିସିପ୍ଟ କପି ଅଛି, NAC ତାର ସିଲ୍ ମାରିକି ସିଗ୍ନେଚର ମାରିଛି। NAC କପିଟା ମାନେ ଦେଇଛୁ ଏଟା ଫାଇଲ୍। ଠିକ୍। ଆଜ୍ଞା, ଆପଣଙ୍କ ନାଁ ପରିଚୟ ଦେବେ। ମୋର୍ ନାଁ ତୁଳସୀରାମ ବେହେରା, ୱାର୍ଡ ନମ୍ବର 7, ଗୁରିଆପଡ଼ା ବାସିନ୍ଦା। ଆପଣ କାଣା କହବାକେ ଚାହବେ? ଇହାଦେ ବଣ୍ଟି ବାବୁ କହଲେ ଯେ 41ଟା କାମ ଏ ପ୍ରକାର ଟେଣ୍ଡର କରିକରି ବନ୍ଦ ପଡ଼ିକରି ଅଛେ। ସେଟା ତ ଯା, କାଣା କହବେ? ସେଟା ବିକାଶ ତ ସେ କହଲା ସବୁ ଯେନ୍ଟା ଅଛେ ତ ଆପଣମାନେ ବି ତ ଦେଖୁଛନ୍, ସବୁବେଲେ ଯାଉଛନ୍, ବିଏନ୍ ନ୍ୟୁଜ୍ ତ ସବୁଆଡ଼େ କେନ୍ଦ୍ର ଦେଖୁଛେ। ଆଉ ମୁଇଁ ଗୁଟେ ଖାଲି ଉଦାହରଣ ଦେଇକରି କହେମି, ଇ ଗଙ୍ଗାଧର ମେହେର କ୍ଲବ୍ ଭିତରେ ଗୁଟେ ଅଡିଟୋରିୟମଟେ ବନଉଥିଲେ। ଆମେ ଶୁନବାର୍ ପାଇଛୁଁ 85 ଲକ୍ଷ ଟଙ୍କାର କାମ ଏ ସେଟା। ସେ କାମ ଯଦି 85 ଲକ୍ଷ ଟଙ୍କାର କାମ ଏ, ଦରଖଣ୍ଡିଆ ହେଇକରି ପଡ଼ଲା କେନକେ, ସେ ଟଙ୍କା ଗଲା କେନକେ? ସେଟା କାଁ ଲାଗି କମ୍ପ୍ଲିଟ୍ ନାଇଁ ହେଇପାରଲା? ଯେତ୍କିରେ ଅଛେ ହେତ୍କି ଟଙ୍କାରେ କାଣା 85 ଲକ୍ଷ କାମ ସରିଗଲା କେଁ? ଯଦି ବି 85 ଲକ୍ଷ ଟଙ୍କାର କାମ ନୁହେଁ ସେ, ସେଟା କମ୍ ଟଙ୍କା ହେଇଛେ, ବାକି ଟଙ୍କା କେନକେ? ଏନେ ସେ ତ ଡାଇଭର୍ଟ କରି ସବୁଆଡ଼େ କାମ କରୁଛେ, ପଇସାକେ ଇନୁ ପଇସା ସେନୁ ପଇସା କରି କରୁଛେ। ବଏଲେ ସେ ଯେନ୍ ଇହାଦେ ଯେନ୍ କାମଟା ହେଇଛେ ସେନୁ, ତାର ଅବସ୍ଥା ଦେଖବେ, ଚାଲୁନ୍ ଆପଣ ଫଟୋ ଉଠେଇକି ଦେଖବେ। ସେ ଛତରେ ପାଏନ୍ ଗଲୁଛେ, କେନୁ ସନମାଇକା ଲାଗିଛେ ତାଲ୍, କେନ୍ ଠାନେ ସେ ପ୍ଲାଏ ଲାଗିଛେ ତାଲ୍, କେନୁ ଆଉ କାଣା ଲାଗିଛେ, ଏନ୍ତା କଣ୍ଡିସନ୍ ସେ ପଡ଼ିଛେ। ତାର ଉପରେ ଫେର୍ NAC 1 କୋଟି 51 ଲକ୍ଷ ଟଙ୍କା ଟେଣ୍ଡର ଡାକିଛେ। ସେ ଅଡିଟୋରିୟମ ଉପରେ ଡାକିଛେ। ବଏଲେ ସେ ଯେନ୍ ଭୁଲ ଚୁଟବେ ଇହାଦେ ସେ 1 କୋଟି 51ରେ ତାକେ ଥଇଥାନ କରିକିରି, ବଏଲେ 85 ଲକ୍ଷ ଯେନ୍ 20, 30 ଲାଖ, 40 ଲାଖ ଖର୍ଚ୍ଚ ହେଇଛେ, ବାକିଟା ପଇସା କାଣା ହେଇଛେ, ସେଟା ନାଇଁ। ବରପାଲିରେ ବି ଏତ୍କି ଲୋକ୍, ଶିକ୍ଷିତ ଲୋକ୍ ଅଛନ୍, କିଏ ତାର ଉପରେ ପ୍ରତିକ୍ରିୟାଟେ ନାଇଁ ଦେବାର୍ କି ଜାନବାର୍ ଲାଗି ବି ନାଇଁ ଚାହବାର୍। କାଁ ହେଲା ଯେ ତାନେ କିନି ଏନ୍ତା ରହେଲା, ଏଟା ଏନ୍ତା ହେଲା, ସେନୁ ଏତେ ଶିକ୍ଷିତ ଲୋକ୍ ଅଛନ୍, ତଥାପି କିଏ କହବାର୍ ଲାଗି ନାଇଁ ଚାହବାର୍ ସେଟାକେ। ତାର ମାନେ ସେଟା ନାଇଁ, ସେଟା ମୁଇଁ ତ କୋର୍ଟ ତକ୍ ତାନେ ସେଟା ଆପଣଙ୍କର ପ୍ରଥମ ପ୍ରତିକ୍ରିୟା। ହଁ, ମୁଇଁ ସେଟା କୋର୍ଟ ଲେଭେଲ ତକ୍ ବି ଯିମି ତାନେ। PIL file କରମି, ତାର ଉପରେ ମୁଇଁ ସବୁ କାଗଜ ପତ୍ର ରେଡି କରୁଛେଁ, ଫଟୋ ଫୁଟା ବି ତାର ଘିଚି ଘୁଚାକି ସବୁ ଆନିଛେଁ। ଆଉ କୋର୍ଟ ଯିମି, ସେଟା କୋର୍ଟ କଚେରୀ କର୍ମା, କାଁ ହେଲା ତାନେ ସେ 85 ଯେତେ ଲକ୍ଷ ଟଙ୍କା ଆଗରୁ ଡାକିଥିଲା ଟେଣ୍ଡର, ସେ ପଇସା ସରିଛେ, ନାଇଁ ସରିଛେ, ତାର ଉପରେ ଫେର୍ କାଁ ହେଲା ତାନେ କିନି 1 କୋଟି 51 ଲକ୍ଷ ଡାକଲା, କାଣା କରବାର୍ ଲାଗି ଡାକଲା? ଗୁଟେ କାମର ପଇସା ସରି ଯାଏସି, ତାର ଉପରେ ଫେର୍ ଯଦି କିଛି ଲୋକ୍ କହେଲେ ଏଇଟା ଏତ୍କି ହେଲା, ଦକ୍ଷିଣାର ହେଲା, କି ଏଇଟା ଏନ୍ତା ହେଇକିରା ଟିକେ କାଣା କରୁଁ, ଆଗକେ କାଣା କରୁଁ ବଏଲେ ଟିକେ ବଢ଼େଇକିରି ତାର ପଇସା ଇଏ କରାଯାଏସି। ତାର ଉପରେ ଫେର୍ ଏନେ ସେ 1 କୋଟି 51 ଲକ୍ଷ ଟଙ୍କା ଡାକିଛେ। ସେ କାମକେ ଏତେବେଲେ ତକ୍ 8 ବରଷ ହେଲାନ ଦରଖଣିଆ ହେଇକିରି ପଡ଼ବାରଟା। ସେ ଗୁଟେ କାମ କମ୍ପ୍ଲିଟ୍ ନାଇଁ ହେଇପାରବାର୍। ତାର ଉପରେ ଫେର୍ 1 କୋଟି 51 ଦେଇକିରି ଫେର୍ ଏଇଟା 8 ବରଷ ପକାବା। ଆପଣଙ୍କୁ କାଣା ଲାଗୁଛେ, କାଣା ଅଛେ ଇତାର ରହସ୍ୟ? ଇତାର ରହସ୍ୟ ଶାସନ ପ୍ରଶାସନ ସବ୍ ମିଶି ଯାଇଛନ୍ ଇଟା। ଏଟା ଗୁଟେ ପଇସା ଖାଇବାର ମାଧ୍ୟମ ଏ। ବରପାଲିରେ ହେନ୍ତା କହବାର୍ ଲୋକ୍ କେହି ନାଇଁ ନ, ସେମାନେ ଯାହା କରୁଛନ୍ କରୁନ୍, ଆଉ କରବେ, 2, 4, 5 ବରଷ କରବେ, ଆଉ କାଁ କରବା। ପଇସା ଯାହା ଅଛେ ସାରବେ। 40 କୋଟି ଟଙ୍କା ନବୀନ ପଟ୍ଟନାୟକ ଉଠଲା ବେଲେ ଦେଇଥିଲା ବାଇ ଇଲେକ୍ସନରେ, ସେ ପଇସାକେ ଆତ୍ମସାତ୍ କରୁଛନ୍। ଶାସନ ବାଲେ ବି କିଛି ନାଇଁ କହବାର୍, ପ୍ରଶାସନ ବି ଦେଖୁଛନ୍, ପ୍ରଶାସନ ବି କିଛି ନାଇଁ କହବାର୍, ସବୁର ମୁହଁ ବନ୍ଦ ଏ। ସବୁ ମିଶିଗଲେ ଆଉ କାର୍ କଥା ଶୁନବେ ଏମାନେ? ଆଉ ତ 17ଟା ଅଭିଯୋଗ ହେନ୍ତା କି ଦେଇଛୁଁ, ତାନେ ଡବଲ ଡବଲ ବିଲ୍, ମାନେ ବରପାଲିରେ କାମ ହେଲାଟା ମାନେ, ହେଁ? ଲୋକ ତ ବେମାର ହେଇଯିବା। 1 ନମ୍ବର ୱାର୍ଡରେ ଗୁଟେ ଡ୍ରେନ୍ ପାଏନ୍ ଉଛୁଲୁଛେ 4 ମାସ ହେଲାନ। ହେଁ? ସେନୁ ଯଦି କେନ୍ସି ଗୁଟେ ଭାଇରସଟେ ବାହାରିବା ବୋଲେ ପାଖେ ପାଖେ ଏନ୍ତା ବେମାର ହେବା ଯେ ସେଟା ଖୁଜୁଥିବେ, 15 ମାସ ତକ୍ ସରକାର ଖୁଜବା କାଁ ବେମାର ହେଲା ବୋଲିକିରି। ସେଟା କରି ନାଇଁ ପାରବେ, ଏଇଟା କାଣା କରବେ? ପଇସା ଯେନୁ ଅଛେ ସେନୁ ହିଁ ଆଗଭର ଆନି ମାନେ।